ଏଟା RCB ଭୁଜି ହଉଛେ। ପଡ଼ା ସାରା ଖୁସି। RCB ଭୁଜି। ଚାବଲେ ହେଲେ ମତେ କାଁ କରବା ହେ? ଇଟା ବିଲେଇ ଚାବିଛେ। ବିଲେଇ ଚାବିଛେ। ହଁ, କିଛି ଟେନସନ୍ ନେବାର୍ ନାଇଁନ। ଆମର୍ ଗାଁରେ ଆଶା ନାନୀ ମୋର୍ ଅଛନ୍। ଯେନ୍ ଟ୍ରିଟମେଣ୍ଟ ହେବା, ହେବା। ବିଲେଇ ଚାବଲା। ହଏ। ଚିହ୍ନା ଅଛି। କାଣା ଚାବଲା? ବିଲେଇ, ବିଲେଇ। କେତେବେଲେ? ଏଛିନ୍ ଜଷ୍ଟ ହେନ ଆଇଗଲା ବେଲେ ବେଟି କରି ଫିକି ଦଉଥିନି ଆର୍ ଲଟକି ପଡ଼ଲା। ଚାବି ଦେଲା କି? ଚାବି ଦେଲା ପୁରା। ବିଲେଇ ଚାବି ଦେଲା, ଭୁଜିକେ ଆଇଥିଲା, ଆରୁ ବିଲେଇକେ ଇଟା ବେଟି କରି ଫିକି ଦେବାର ଆଗରୁ ବିଲେଇ ଚାବି ଦେଲା ପୁରା। ଚାବି ଦେଲା। ସେ ପିଲା ଇଟା ସେଟା ନେଇଯା। କିଛି ନେବାକେ ନାଇଁ ପଡ଼େ, ପୁଡ଼କେ କାଁ, କିଛି ନାଇଁ, ବିଲେଇ। ଚାବି ଦେଲା ଏଟା। ହଏ। ବୁଆ କଡ଼ା ଚାବି ରେ। ବିଲେଇ ଚାବଲେ ବି RCB ଜିତିଛେ, ବିଲେଇ ଚାବଲେ ବି RCB ଜିତିଛେ, ମାନେ ଫୁଲ୍ ସେଟିଂ। ଏ ଦେଖ ସଡ଼ୁ, ବିଲେଇ ଚାବିଛେ। ନୋ ଟେନସନ୍। କିନ୍ତୁ ସୁଟିଂଟା ଫୁଲ୍ ଧଡ଼କାରେ ହେବା। ବିଲେଇ ଚାବିଛେ, ବିଲେଇ, ବିଲେଇ। ବିଲେଇ। ଜଷ୍ଟ, ଜଷ୍ଟ। କିଛି ନାଇଁ ବେ। ବିଲେଇ ଚାବିଛେ, ବିଲେଇ।